ଙ୍କର ଜନ୍ମଦିନରେ ଆମର ଏକ ପେଡ଼ ମା କେ ନାମ ପର ଉତ୍ସବରେ ଆମର ପାଖରେ ବସିଥିବା ମାନ୍ୟବର ସାଂସଦ ଶ୍ରୀ ବଳଭଦ୍ର ମାଝୀ ଆଜ୍ଞା, ଆଦରଣୀୟ ଜିଲ୍ଲାପାଳ ମହେଶ୍ୱର ସ୍ୱାଇଁ ଆଜ୍ଞା, ଆମର ଜିଲ୍ଲା ପରିଷଦ CDO Biranchi ନାରାୟଣ ଦରବାନ ଆଜ୍ଞା, ଖଟୁଆ ଆଜ୍ଞା, କିରଣବାଲା ସାମନ୍ତରାୟ DFO Kenduli, ଆମର ଜଗଦୀଶ ଭାଇ, ସାମ୍ନାରେ ବସିଥିବା ଗଣମାଧ୍ୟମର ବନ୍ଧୁମାନେ, ଆମର ସାଙ୍ଗସାଥି, ଇ ଗାଁର ମା ବହିନୀମାନେ ଆର୍ ଇ ସ୍କୁଲ ପିଲାମାନେ, ସବୁ ଲୋକକେ ଜୁହାର। ସବୁ ଚିମରାଇ ଦେଲେ ଆଜ୍ଞା, କେତେ କଥା କହିଲେ। ଭାରତ ମାତା କି! ଆଉ ଗୋଟେ ମା ମନ ନାଇଁ କହିବାର। ଭାରତ ମାତା କି! ବନ୍ଦେ! ଆଜି କାହିଁ କାଜେ ଗଛ ଲଗେଇବୁଛେ? ମା ମାନେ କହିବେ, ପିଲାମାନେ ନାଇଁ। କାହିଁ କାଜେ ଗଛ ଲଗେଇବୁଛେ? ଆମର ସୌଭାଗ୍ୟ ଯେ ଆମର ଭାରତ ଥାନେ କେବେ ମିଶା ଏମିତି ଆମର ପିଢ଼ି ନାଇଁ ଦେଖିରଲାଇ। ଜନ୍ ପ୍ରଧାନମନ୍ତ୍ରୀ, ଆମର ପୃଥିବୀର ଏକ ନମ୍ବର ନେତା। ଆମର ପୃଥିବୀ ଥାନେ ଯେତରା ପ୍ରଧାନମନ୍ତ୍ରୀ ଆଛେ, ରାଷ୍ଟ୍ରପତି ଆଛେ, ବଡ଼ ବଡ଼ ଲୋକ ଆଛେ, ସବୁଠାନୁ ବଡ଼ ଲୋକ ଆମର ପ୍ରଧାନମନ୍ତ୍ରୀ। ଇ ଟାଇମରେ ଆମେ ଆମର ଦେଶ ଥାନେ ଅଛୁ। ଆମର ପ୍ରଧାନମନ୍ତ୍ରୀ ଏକ ନମ୍ବର ଲୋକ। ଆମର ପ୍ରଧାନମନ୍ତ୍ରୀ ନା କାଇଁ ନା ମା? କାଇଁ ନା? ନରେନ୍ଦ୍ର ମୋଦି। ଏ ଦେ, ଦେଢ଼ ଶଶୁର ଲାଗବାଇ କି ନା ନାଇଁ କହିବାର ବୋଲବାଇଛେ। ଆମର ପ୍ରଧାନମନ୍ତ୍ରୀ ଆମକେ ଗ୍ୟାସ ଦେଲାଏ, ଆମକେ ଘର ଦେଲାଏ, ଆମକେ ପାନି ଦେଲାଏ, ସଡ଼କ ଦେଲାଏ, ରାସ୍ତାଘାଟ ଦେଲାଏ, ଆର୍ ପାସରି ଦେଲେ କେନ୍ତା ହେସି? ଆଜି ଏଇଟା କାଜେ ବୋଲି କରି ଆମର ଯିଏ ଲୋକପ୍ରିୟ ମୁଖ୍ୟମନ୍ତ୍ରୀ ଆଛେ, ଆମର ମୁଖ୍ୟମନ୍ତ୍ରୀର ନାଁ କାଇଟା? ହଁ, ଶ୍ରୀଯୁକ୍ତ ମୋହନ ମାଝୀ। ଆଜି ଜନ୍ ପ୍ରଧାନମନ୍ତ୍ରୀ ଏତ୍କି ସେବା କରବାଇଛେ ଆମର କାଜେ, ତାଙ୍କର ଇ 75 ନମ୍ବର, 3 କୋଡ଼ି 15, 5 କମ୍ 4 କୋଡ଼ି ବରଷ ତାଙ୍କର ଇ ଆଜି ପୁରଲା। ଆଜି ଇ 75 ବର୍ଷ ଥାନେ ଆମର ଯେ ମୁଖ୍ୟମନ୍ତ୍ରୀ ଆଛେ, ଓଡ଼ିଶା ସାରା 75 ଲକ୍ଷଟା ଗଛ କେବଳ ମୁଖ୍ୟମନ୍ତ୍ରୀଙ୍କର ତରଫ ଥାନେ 75, ଆର୍ ବିଭିନ୍ନ ଅନୁଷ୍ଠାନ, ବିଭିନ୍ନ ସଂଗଠନ ମାନେ ଆରି କେତେକ କେତେକ ଲଗେଇବେଛେ। ପାଖାପାଖି ଗୋଟେ କୋଟି ଥାନୁ ଅଧିକ ଗଛ ଲଗେଇବୁଛେ। ଆଜ୍ଞା, ତମକେ ପଚାରତର MP ଆଜ୍ଞା, ଗଛ କାଇଟା ଦେଇଛେ ବୋଲି କରି। ଆମେ ସବୁ ଜିନିଷ କହିଲୁ, କିଏ ଫଲ ଦେଇଛେ, କିଏ ଛାଇ ଦେଇଛେ, କିଏ ଦାରୁ ଦେଇଛେ ବୋଲି କରି। ମାତ୍ର ମୁଖ୍ୟ ଜିନିଷ ହେଲା ଗଛ ଆମକେ ପବନ ଯେନ୍ ନାକେ ନେବୁଛେ, ଆମେ ନିଶ୍ୱାସ ପ୍ରଶ୍ୱାସ ଯେନ୍ ନାକ ବାଟେ ଫୁଣ୍ଡା ନେବୁଛେ, ହେଇ ଫୁଣ୍ଡା ଆମକେ ଗଛ ଦେଇଛେ। ହେଇ ଫୁଣ୍ଡା ଯଦି 2 ମିନିଟ ନାଇଁ ଦେସି ବୋଲେ ଆମେ ସାଫା ହେଇଯିବୁ। ଏଇଟା କାଜେ ବୋଲିକରି ଯେନ୍ ଗରମ ହେଇଛେ, ଗଛକେ କାଟି ଦେବୁଛେ। ଏବେ ଇ ମାସେ ଆମର ନବରଙ୍ଗପୁର ଥାନେ ଇ ମାସେ କେବେ ମିଶା କିଏ ଫ୍ୟାନ୍ ନାଇଁ ଲଗେଇ ତେରଲାଇ, AC ନାଇଁ ଲଗେଇ ତେରଲାଇ। ଏବେ ଫ୍ୟାନ୍ ଲଗେଇବା କଥା ପଡ଼ିଛେ। ଏବେ ଆସଲା ବେଲକେ ମା ମାନେ ଦୁଖି ହେ ତେରଲାଇ। ଆମେ ଖମନ ଲଗେଇ ଆଛୁ, ମାତ୍ର ଦୁଖି ହେବୁଛେ। କାଇଟା କାଜେ ଗଛକେ ଆମେ କାଟଲୁ। ଆମେ ଯେତେବେଲେ ଏଇଟାକେ ସ୍ୱାଧୀନ ହେଲୁ, ସ୍ୱାଧୀନ ହେଲା ବେଲକେ ଆଜିକାଲି 78 କି 69 ବର୍ଷ ପୂର୍ବରୁ, 79 ବର୍ଷ ପୂର୍ବରୁ ଆମେ 50% ପାଖାପାଖି ଗଛ ରହେଲା। ଏବେ ତମେ ଦେଖବାସ ବୋଲେ, ହାଇ 22% କି 23% ଏକା ଗଛ ଆଛେ। ସବୁ କାଟି ଦେବୁଛେ ଗଛକେ, ଗଛକେ ନାଇଁ ଲଗେଇବାର। ଏଇଟା କାଜେ ବୋଲିକରି ଆମର ଯିଏ ପ୍ରଧାନମନ୍ତ୍ରୀ ସେମାନେ କହିଲେଛେ, ସବୁଠାନୁ ଆମର ଜନ୍ମ କଲା ଲେଖାଇଛେ ମା, ସବୁଠାନୁ ଆମର ପ୍ରିୟ ଲେଖାଇଛେ ମା। ସବୁ ଲୋକର ମା ଆଛେ, ମୋର ମିଶା ମା ଆଛେ, ମୋର ମାର ମିଶା ମା ଆଛେ, ମୋର ମାଇଝିର ମା ଆଛେ, ମୋର ପିଲା ଟୋକିର ମା ଆଛେ, ମୋର ସାଙ୍ଗସାଥିର ମା ଆଛେ। ଏଇଟା କାଜେ ମା କେ ନାମ ପର ଏକ ପେଡ଼ ବୋଲେ ମା କାଜେ ବୋଲି ଗୋଟେ ଗଛ ଗୋଟେ ଲଗା ବୋଲି କରି ପ୍ରଧାନମନ୍ତ୍ରୀ କହିବେଇଛେ। ମା।